ସମସ୍ତଙ୍କୁ ଜୁହାର, ନୂଆଖାଇ ଜୁହାର, ଦୁର୍ଗା ପୂଜାର ଜୁହାର, ଦିଆଲିରଟା ବି। କାଁ କରି ବେଲେ ମୁଇଁ ଆସି ପାରମି ନାଇଁ ପାରମି, ଇ ଭିତରେ ବଲାଙ୍ଗୀର ସମକୁ କହି ଦେଇକିରି ଯାଏଁ ବୋଇଲି। ଆଉ ପିଲାମାନଙ୍କୁ ଗୁଟେ କଥା କହୁଛେଁ, ଯେନ୍ ମାନେ କୁଆଁରା ଅଛ, ଦୁଇଟା ଜିନିଷ ଧ୍ୟାନ ସେ ଶୁନି ତ, ଦୁଇଟା ଜିନିଷ ଜିନ୍ଦଗିରେ ମାନେ କେଭେ ନାଇଁ କରବ ହେ ଭୁଲ। ମୁଇଁ କହୁଛେଁ, ପହଲାଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବୁ। ସବୁ କୁଆଁରା ମାନଙ୍କର ଲାଗି, ଯେନ୍ ମାନେ ଫସି ସାରିଲେନ ତାକର ଲାଗି ନୁହେଁ ସେ, ସେମାନଙ୍କରଟା ଗଲାନ। ତ କୁଆଁରା ମାନଙ୍କର ଲାଗି ପହଲା ଜିନିଷ, ଯୁଡ଼େ ଜିନିଷ ଧ୍ୟାନ ଦେଇଥିବ, ପହଲା ଜିନିଷଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବ, ଆଉ 2 ନମ୍ବର ଜିନିଷ ହେଲା 30 ବରଷ ପରେ ବି କେଭେ ବିହା ନାଇଁ ହେବ। ହଁ, ମତେ ଜଣେ ଏନ ପଛାଡ଼େ ପଚରୁଥିଲେ, "ଦାଦା, ଲଭ୍ ମ୍ୟାରେଜ୍ ଆଉ ଆରେଞ୍ଜ ମ୍ୟାରେଜ୍ ଭିତରେ ଫରକ କାଣା?" ବୋଇଲେ ଯେ ମୁଇଁ କହେଲି, ସମାନ ପାଖାପାଖି ହେ ବୋଇଲି। ତାକୁ ବୁଝାଲି ମୁଇଁ, ଦେଖ, ଲଭ୍ ମ୍ୟାରେଜ୍ ଥି କାଣା ହେସି କେଁ, ପିଲାଟେ ଟୁକେଲଟେ ଦୁହି ଜଣ ଆଏସନ୍ ଆର୍ କୁଆଁକେ ଡେଗାସନ୍ ରୋଜୁ। କିନ୍ତୁ ଆରେଞ୍ଜ ମ୍ୟାରେଜ୍ ଥି କାଣା ହେସି କେଁ, ପିଲା ଘର ଆଡ଼ୁ 5-10 ଜଣ, ଟୁକେଲ ଘର ଆଡ଼ୁ 5-10 ଜଣ ନେଇକିରି ଲାତ ମାରିକି ଠେଲସନ୍। କିନ୍ତୁ କୁଆଁ ଥି ପଡ଼ବାରଟାକେ ଇ ବିହା କୁହାଯାଏସି। ମାନେ ବୁଝି ପାରବ ନାଇଁ ପାରବ ବୋଲି ବୁଝେଇଦେଲି। କାଁ କରି ବେଲେ ମୁଇଁ ବିହା ହେଲିନ ବୋଲି ମୋର୍ ମୁହଁନୁ ଏତ୍କି ଜ୍ଞାନ ପାଇ ପାରୁଛ ତୁମେ। କାଁ କରି ବେଲେ ବିହା ହେବାର 6 ମାସ ଭିତରେ ବୁଝିଗଲି ସଂସାର ମୋହ ମାୟା ହେ। କିଛି ନାଇଁ, ଆସିଛୁ ଖାଲି ଅକ୍ସିଜେନ ସାରି ଲେଖା ଲାଗୁଛେ ମତେ। ହଁ ଭାଇ, ଘରେ ମତେ ଇଜ୍ଜତ କିଛି ନାଇନ ଘରେ ମୋର। ସିରିୟସଲି, ଯେନ୍ ମାନେ ବିହା ହେଲାନ କାର କାରଟା ଥିବା ବେଲେ ମୁଇଁ କହି ନାଇଁ ପାରେ। ବାକି ବଡ଼ ଭାଗି ଲୋକରଟା ଘରେ ଇଜ୍ଜତ ନାଇଁ ଥିବା। ଆମର ଆଗରେ ଦେଖି ହେଲେ ତୁੜੇ ହେବା। ଘରେ ଯେତେବେଲେ ମାଇଝି ଗୁର୍ରାସି ନାଇଁ କେଁ, ତାର କଲଜା ପାଏନ୍ ହେଇଯାଏସି। କାଏଁଟା ହେଇଗଲାନ କାଏଁ, କେନ୍ ଆଡ଼ୁ ଫିର୍ ଭୂମିକମ୍ପ ହେବା କାଁ? ହେତିନୁ ଅନୁମାନ କରିକିରି ଚାରିଟା ଜିନିଷ ଗୁଏତା ତାର ଆଡ଼ୁ ପଚରି ଦେସି। କାଁ ହେଲା ଗୋ? ଶାଢ଼ୀ ସୁଢ଼ା ନୂଆଟା ଘିନବ ଭାଇ? ନାଇଁ, ନାଇଁ, କାଁ ହେଲା? ତୋର ମା ଘର ଆଡ଼ୁ ବୁଲି ଆଇବ କାଁ? ନାଇଁ, ମାନେ ହେନ୍ତା ବହୁତ ବିହା ହେଲେ ଜାନି ପାରବ। ବ୍ୟାଚଲର ମାନଙ୍କର ଲାଗି କହେମି, ପହଲା କଥା, ତୁମେ ମାନେ ଦୁନିଆ ଦେଖୁଛ ଏଛେନ୍, GNG ଛୁଆ, GNG ପରେ ଇଟା କାଏଁ ଛୁଆ ଯେ ମୁଇଁ ଇଟା ଗୁଟେ ଅଲଗା କାଏଁଟା ବାହାରଲେ କାଁ ବୋଲୁଥିଲି। GNG ବୋଲୁଛନ୍ ସେମାନଙ୍କୁ। ତ ସେ ଆଉ ଗୁଟେ କଥା ଭାଇମାନେ, ଇ ଟୁକେଲ ମାନଙ୍କର ଗୁଟେ କଥା ମୁଇଁ ବୁଝି ନାଇଁ ପାରବାର୍, ଲିପଷ୍ଟିକ୍ କାଁ କରି ଲଗାସନ୍? ମୁହୁଁ ବାଉଣ୍ଡ୍ରି ଦେସନ୍ କାଁ ବଲସି ମୁଇଁ। ମୋର୍ ହିସାବେ ଭାଇ ଦାଁତ ମାନେ ବାହାରି କରି ନାଇଁ ପଲାବେ ବୋଲି ବାଉଣ୍ଡ୍ରି ଦଉଥିବେ। କିନ୍ତୁ ସିରିୟସଲି କେନ୍ସି ନୁ ଏନ୍ତା ସକାଲେ ଅଚାନକ ଅଚାନକ ଉଠବୁ ଆର୍ ଜୁମରା ସୁରା କେନ୍ସି ଲିପଷ୍ଟିକ୍ ଲଗାଲା ଟୁକେଲଟେ ଦେଖି ଦେଇଛୁ କି ନି ବେଲେ ରାତି ସପନ ଟଣେଇ ଆସନ୍ ଗୋ। ହଁ। ଭାଇ, ଦରଦ ରକତ ପିଇକରି ଆଇଛେ ଲଗେ ଦିଶସି, ଲିପଷ୍ଟିକ୍ ଲଗାଲାଟା। ତ ଇ ଲୋକର ଜୀବନ ଥି ଡର ଢୁକି ଯାସି କି କେତେବେଲେ ଇଏ ହେଇଯିମି। ବାକି ବଡ଼ ବଡ଼କା ମାନେ ଅଛନ୍, ତାଙ୍କୁ ବି ଆମର ଆଜ୍ଞା ମାନେ ଅଛନ୍, ତ ମୁଇଁ ଦୁଇ ତିନିଟା ସରକାରୀ କଥା ବି କହେବାର ଅଛେ। ତ ଆଜ୍ଞା ଅନୁମତି ଟିକେ ଦେଲେ ମୁଇଁ ସରକାରୀ କଥା ଦୁଇ ତିନି। ଅନୁମତି ଦେଇ ଦେଇଛ ବୋଲେ ଆଉ କାଁ କର୍ମା? ଆଜ୍ଞା, ଇ ଯେନ୍ 80 ବର୍ଷେ ଭତ୍ତା ଦିଆ ହଉଛେ, ଇ ବୁଢ଼ା ମାନେ ଆଜକାଲି ତ 40, 45, 50, 60 ଭିତରେ ନିପଟୁଛନ୍, 80 ନୁ ଆର୍ କାଁ ଆତ୍ମା ଆସିକରି ନଉଥିବେ ବେଲା ଆଜ୍ଞା। ମୁଇଁ ଭାବୁଛେଁ କି ଭତ୍ତା ଆପଣଙ୍କୁ 35 ବରଷ ନୁ ଦେବାର କଥା, ଭଲେ ହିଁ ସେଥିରେ ବେକାରୀ ଭତ୍ତା କରିଦିଅ ପଛେ ଏଟା। କିନ୍ତୁ 35 ବର୍ଷ ଦେଇ ଦିଅ ଯେ ପିଲା 45, 40 ବରଷ ତକ୍ ପିଇ ଯାଇକରି ମରବେ। ଇମାନଙ୍କୁ ବୁଝେଇ ନାଇଁ ହୁଏ। ଆଉ ଗୁଟେ କଥା ଆଜ୍ଞା, ଏଛେନ୍ ସ୍ୱଚ୍ଛ ଭାରତ ଅଭିଯାନ ଚାଲିଛେ, ଘରେ ଘରେ ପାଇଖାନା ଦିଆହଉଛେ। ବାକି ଯେନ୍ ସାଇଜର ପାଇଖାନା ଦିଆହଉଛେ ଆଜ୍ଞା, ଢୁକି ଗଲେ କିନ୍ଦ୍ରି ନାଇଁ ହେବା। କାର୍ଯ୍ୟକ୍ରମ ଯଦି ଲାଗୁଛେ ତ ପାଏନ୍ ଧରିକରି ପଛଡ଼ିଆ ଢୁକବାର୍କେ ପଡୁଛେ ଆଜ୍ଞା। କାର୍ଯ୍ୟକ୍ରମ ସାରିକି ଫେର୍ ଆଗଡ଼ିଆ ବାହାରବା। ନାଇଁ, ଆମର ମାନଙ୍କର ଏନ୍ତା କିଛି ନାଇଁ। କିଏ ବିଚରା ଭାଇ ତେଲ ମସଲା ଜହ ଖାଇ ଦେଇଥିବା, ପିଚକାରି ମାରୁଥିବା। କାନ୍ଥି କଲର ହେଇଯିବା ନା। ତ ମୁଇଁ କାଣା ଭାବୁଛେଁ ଆଜ୍ଞା, ବନେ 10 ବାଇ 10ର ଗୁଟେ ଲାଟ୍ରିନ୍ ଦେଲେ ଆମେ କିନ୍ଦ୍ରି ବୁଲି କରି ହଗି ପାରବା। ଆଉ ଗୁଟେ କଥା ଆଜ୍ଞା, ଆମର ମେନ୍ କରି ମରଦ ମାନଙ୍କର ଉପରେ ଗୁଟେ ଅତ୍ୟାଚାରଟେ ହଉଛେ। କାଁ କରି ବେଲେ ଯାହାର ଗଏତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ ଆଜ୍ଞା। ଯାହାର ମାଇଝି ମରିଗଲେ ଗଏତାକେ ରଣା ଭତ୍ତା ଦିଆଯାଉ ଆଜ୍ଞା। ଆମେ କାଁ କଲୁ ଆଜ୍ଞା? ନାଇଁ ଆଜ୍ଞା, ଦେବାର କଥା କି ନି? ନାଇଁ, ରଣା ଭତ୍ତା ଯଦି ନାଇଁ ଦେବାର, କମ ସେ କମ BPL card ଲଗେ ଗୁଟେ BPL କନିଆ ଦେତେ ହେଲେ। ବିଚରା ରଣା ହେଇଛେ ନା, ବୋଲେ ଇ ପଛେ ସେ BPL card ନେଲା ଲଗେ ନେଇ ପଛେ ଯାକେ ଫେର୍ ନେଲେ। ବାକି ହେନ୍ତା କିଛି ନାଇଁ ଆଜ୍ଞା, ଜୋକ୍ସ ଆପାର୍ଟ, ସରି ଆଜ୍ଞା। ବାକି କାଁ କରବେ, ପେଟର ଲାଗି ଏନ୍ତା ଜିନିଷ ମାନେ କହେବାର୍ କେ ପଡ଼ସି ଆଜ୍ଞା। ମୋର୍ ବି ଘରେ ଛୋଟଟେ କନିଆ ଅଛେ ତ। ହଁ, ଭଗବାନଙ୍କର ଦୟାନୁ ମୋର୍ ଗୁଟେ ନ ମା ଆର୍ ଗୁଟେ ନ ବୁଆ। ଯେ ମୁଇଁ ମାଗସି, କିନ୍ତୁ ମୋର୍ ବାପା ଛୁଆ ବେଲୁ ଆମର୍ ଉପରେ ତାର୍ ମାନେ ଅବହେଳା କରିଦେଲେ, ମୋର୍ ବାପାଟା ମେନ୍ କରି। ଆଜ୍ଞା ଦେଖୁନ୍, ଯାହାର ଘରେ ଟୁକେଲଟେ ଜନମ ହେଲେ, ତାକେ କେତେ ଲୋକ୍ ତାର୍ ମାନେ କଂଗ୍ରାଚୁଲେସନ ବୋ, ତୋର୍ ଘରେ ଲକ୍ଷ୍ମୀ ଆଇଲେ, ତୋର୍ ଘରେ ମା ଆସଲେ, ଦେଖ ଏଛେନ୍ ଲକ୍ଷ୍ମୀ ଆଇଲେ ବୋଲସନ୍। ଆଜ୍ଞା, ପିଲାଟେ ଜନ୍ମ ହେଲେ କିଏ କହିଛେ ତମର୍ ଘରକେ ବିଷ୍ଣୁ ଆଇଲେ କି ଶିବ ଆଇଲେ ବୋଲି? ଆମେ ଜନମ ହେଲା ସୁରେ ହେଇଯାଇଛୁ ଆଜ୍ଞା। ମତେ ତ ଲାଗ୍ସି ଆମେ ତାମିଲନାଡୁ ଯିବାର୍ ଲାଗି ଜନମ ହେଇଛୁ କାଁ ଲେଖା ଲାଗ୍ସି କାଁ ଆଜ୍ଞା। ନାଇଁ, ବାକି ଆମେ ପିଲାମାନଙ୍କର ଉପରେ ଛୁଆ ବେଲୁ ଅତ୍ୟାଚାର ହଉଛେ। ଟୁକେଲ ମାନଙ୍କୁ କୁହାହେଲା ସଭିଏଁ ପଢ଼ାନ୍ତୁ, ସଭିଏଁ ପଢ଼ାନ୍ତୁ, ବେଟି ପଢ଼ାଓ, ବେଟି ବଚାଓ ବୋଇଲେ ପିଲାମାନେ କେନ୍ତା କରବେ ଆଜ୍ଞା? ଏମାନଙ୍କରଟା ଟିକେ ବୁଝୁନ୍ ଆଜ୍ଞା, ଏମାନେ ମରିଯିବେ ବିଚରେ ଇନଷ୍ଟାଗ୍ରାମ ଥି ଡେଗି ଡେଗି। ଏମାନଙ୍କର ଅବସ୍ଥା ଏନ୍ତା ହେଇଗଲାନ ଆଜ୍ଞା, ଅଧା ଘଣ୍ଟା ମୋବାଇଲ ନାଇଁ ଚଲାଲେ ବିପି ଲୋ ହେଇଯାଉଛେ। ହଁ, ଆଜକାଲି କିଏ ଯଦି ପାସୱାର୍ଡ ପାସରି ଦେଲେ, ଜମିନ ପଟ୍ଟା ଥି ଅଲଗା କାହାର ନାଁ ଚଢ଼େଇ ଦେଲା ଲେଖେ ଟେନସନ ନଉଛନ୍। ପାସୱାର୍ଡ ଭୁଲି ହେଇଯାଇଛେ, ସଫ୍ଟୱେୟାର ମରାମି ବେଲେ ସବୁ ଉଡ଼ି ଯିବା, କେତେ ଟେନସନ। ମୁଇଁ ଭାବ ଭାଇ, 5G ଥି ଜିଉଁଛୁଁ, କିନ୍ତୁ ଜହ ସେ ଜହ ହେଲେ ବି ଆଉ କିଛି ଦିନ ପରେ ଭାରତ 60ରୁ 70 ଭିତରେ ହିଁ ରହେବା। ମାନେ ଏନଭାୟରନମେଣ୍ଟ ଯେନ୍ ହିସାବେ ତାର୍ ମାନେ ପଲ୍ୟୁସନ ହେଲାନ, ଏଭାରେଜ ଏତ୍କି ରହେବା। କିନ୍ତୁ ଆମର ଅଜା ଆଇ ମାନେ ବେଲେ ଖାଉଥିଲେ, ଥିର୍ ଟିକେ ପିଇଲେ କାମ କରି ଯାଉଛେ ବୋଲୁଥିଲେ, ସେମାନେ 120, 130 ତକ୍। ଆରେ ମୋର୍ ଆଇ 97 ହେଲାନ, ମୁଇଁ କହିଲି ସେଞ୍ଚୁରୀ ମାରିକରି ଯିବୁ କାଁ ବୋଇଲି ମୋର୍ ଆଇ। ତ ସେନ୍ତା ଅଛନ୍ ଭାଇ, ଏନ୍ତା ଷ୍ଟ୍ରଙ୍ଗ। ବାକି ଏଛେନ୍ର ଏନଭାୟରନମେଣ୍ଟ ଯେନ୍ ହିସାବେ ପଲ୍ୟୁସନ ହଉଛେ, ମୁଇଁ ତ କହେମି ସମସ୍ତଙ୍କୁ କି ଗଛ୍ ଲଗାବାର କଥା, ସମସ୍ତେ ଗଛ୍ ଜଗାବାର କଥା। ଆଜ୍ଞା, ଗୁଟେ ମୋର୍ ହିସାବେ ଯଦି ଆମର୍ ଓଡ଼ିଶାରେ ତ ଏନ୍ତା ମଦ ବନ୍ଦ ନାଇଁ, ବେଲେ ମୋର୍ ହିସାବେ ଗୁଟେ କାମ କଲେ ଭଲ୍ ହେତା। ଯିଏ ଯଦି ଗୁଟେ ଗଛ୍ ଜଗାଲା ବୁତଲେ ମଦ ଦେତା କି ନି ଆଜ୍ଞା, 15 ଦିନେ ପୃଥିବୀ ଜଙ୍ଗଲ କରିଦେବେ ଆଜ୍ଞା। ଏତ୍କି ଅଛନ୍ ଆଜ୍ଞା, ସିରିୟସଲି। ଇମାନେ ଲକଡାଉନ ଥି କିଛି ମିଲୁନି ବେଲୁ ହେଥିର୍ ଯୁଗାଡ଼ କରି ପକଉଥିଲେ। ଇଟା ଇଣ୍ଡିଆନ ଅନପରେ ଭାରତୀୟ ମାନେ କେନ୍ସିନୁ ବି ଯୁଗାଡ଼ ବସେଇ ଦେସନ୍ ନାଇଁ କେଁ? ବାକି ମାର୍କେଟରେ ଏଛେନ୍ ଗୁଟେ ଜିନିଷଟେ ଟ୍ରେଣ୍ଡ ଚାଲିଛେ, ବହୁତ ଟ୍ରେଣ୍ଡ ଚାଲିଛେ କି ଘରେ ପେଟ୍ ଗୁଟେ ରଖୁଛନ୍, ମାନେ କୁକୁର ପଟେ ରଖୁଛନ୍ ଘରେ। କୁକୁର ପଟେ ଯେନ୍ତା ହେଲେ ତାର୍ ନାଁ ପୁରା ପ୍ୟାର ସେ ଦେଇଥିସନ୍, ଅମକା ବାବୁ ବୋଲି କାଣା, ମୁଇଁ ନାଇଁ ଜାନି, ବାକି ରଖୁଛନ୍ ପଟେ ପଟେ। ମୁଇଁ ମୋର୍ ମା କେ ବି କହେଲି କି ଗୋ ମା, ସଭେ କୁକୁର ପଟେ ପଟେ ରଖଲେ ନ, ଆମେ ପଟେ ଆନୁ ନ ବୋଇଲି ଯେ ମୋର୍ ମା କହେଲା, ନାଇଁ ବେଟା, ତୁଇ ତ ଅଛୁ ବୋଇଲା। ହଁ, ମୋର୍ ମା କେନ୍ତା କହେଲା କେ ଜାନେ, ବାକି ମା ଆଏ ଜନମ କରିଛେ ବୋଲେ ମିଛ୍ କହୁଥିବା କାଁ? ହଁ, ମା, ଯେନ୍ ମା ମାନେ କୁକୁର କହୁଛନ୍ କି ନି ଆମକୁ, ତମେ କନଫର୍ମ ହେଇଯାଅ ସେ ଜନମ କରିଛନ୍, ଠକୁଥିବେ। କୁକୁର ଆଉଁ ଆମେ। ତ ବାକି ଆଜକାଲି କୁକୁର ଟ୍ରେଣ୍ଡ ହେଇଛେ, କିନ୍ତୁ ଗାଏ ପଟେ ଏଛେନ୍ ଯଦି କାହାର ଘରେ ରଖ ବୋଇଲେ କେତେ ଟେନସନ, ଗୁହାଲ କେ ଫିକବା, ଗୁହାଲ କେ ଫିକବା ଗୋ। ହଁ, ଗାଏ ପଟେ ତ ରଖିଦେବ ଗୁରସ୍ ପିଇବାର ଲାଗି, ଗୁହାଲ କେ ଫିକବା? ହେ ଗୁବର, ଇ ତୁମର ନୂଆ ବହ ଏମବିଏ କରିଛେ, ଗୁବର ଛିଁବା ହେ। କିନ୍ତୁ କୁକୁର ଗୁ ଫିକବାର ମଜା ଗୁଟେ ଅଲଗା ହେ। କୁକୁର ରଖବୁ ବୋଲେ ତ ଫିକବୁ ନା ଭାଇ। ଆର୍ ଆଜକାଲି ଆଜ୍ଞା ଦେଖବେ, ସକାଲ ପାଇଲେ ଯେତେ ବଡ଼ ଚାକରିଆ ହଉ, ଯେତେ ବଡ଼ ପଇସା ବାଲା ହେଇଥାଉ, ସକାଲ ପାଇଲେ କୁକୁର ପଟେ ଧରିକି ଏନ୍ତା ହଗେଇ ବାହାରୁଛେ। ସେ କୁକୁରର ଆଟିଟ୍ୟୁଡ ମନ୍ ନୁ ଯହ ଆଜ୍ଞା। ମୁଇଁ ତ ଭାବସି ଆର ଜନ୍ମ ହେଲେ କୁକୁରଟେ ହେମି। ହଁ, ପୁରା ହାଇବ୍ରିଡ କୁକୁର ହେମି, ଏନ୍ତା କାଣା ଭାବୁଛ? କେନ୍ ଗୁଟେ କ୍ୟୁଟ ଟୁକେଲ ପାଖେ ହେମି। ଲମ୍ବା ଲମ୍ବା ବାଲ ବାଲା କୁକୁର। ହେତେବେଲେ ବି ମୋର୍ ନା ଜୋଜୋ ଥିବା, ଚିନି ପକାବ ସବେ ଯେ ଏନ୍ତା। So, thank you so much. ଦେଖ, ମୁଇଁ ଏକଲା ଆଇଛେଁ ତ ମୋର୍ ମାନେ ଟିମ୍ ନାଇଁ ଆସି, କେବେ ଗୁଟେ ସୁଯୋଗ ଦେବ ବୋଲେ ଆମର୍ ଟିମ୍ ନେଇକରି ଆମୁ। ତ ସୁଯୋଗ ଦେବେ ନା ଆଜ୍ଞା କେବେ ଗୁଟେ? ପୁରା ଟିମ୍ ନେଇକରି ଆମୁ, ହେତେବେଲେ କାଣା କି ଟିକେ କମେଡିଟା ଗେଟଅପ୍ ଫେଟଅପ୍ରେ ଥିଲେ ଠିକ୍ ହେସି। ଆମର୍ ସମ୍ବଲପୁରୀରେ ଷ୍ଟାଣ୍ଡ ଅପ୍ର କଲଚର ଏତେ ଟିକେ ଷ୍ଟ୍ରଙ୍ଗ ନାଇଁ ନ। ମୁଇଁ ଟ୍ରାଏ କରସି କରବାର୍ ଲାଗି ଯେ ମାନେ ଲୋକ୍ ହସୁଥିସନ୍ ଆର୍ ବନ୍ଦ ହେଇଯାଏସନ୍। ଭଗବାନ ଜାନେ ଏମାନଙ୍କର କାଣା ପଇସା ଘରେ ଚିନ୍ତା କି କାଣା ଯେ କିଏ ଜାନେ, ବୁଝି ନାଇଁ ପାରେ। 5 ମିନିଟ୍ ଲାଗି ତ ହସରେ, 200 ନେବୁ ପଛେ। ହେତ୍କି ବି ନାଇଁ ହସବୁ ବୋଲେ କେନ୍ତା କରବୁ? ଏତେ ଟଙ୍କା ଡାକିକରି, ଦେଇକରି ଗୁଟେ ପିଲାଟେ ଡାକିଛ, ହସୁ ବି ନାଇଁ ସେ। ଘରର ଟେନସନ ବାହାରେ ନାଇଁ, ବାହାରର ଟେନସନ ଘରେ ନାଇଁ କେବେ। ହାୟ, ଏଟା ତମର କ୍ୟାସେଟ କେଁ ଦାଦା? ଓହୋ, 1 ନମ୍ବର ପ୍ଲେଟ ହେ କି 2 ନମ୍ବର ପ୍ଲେଟ? 2 ନମ୍ବର। ଆରେ ଦାଦା, କଂଗ୍ରାଚୁଲେସନ ଦାଦା। So thank you so much, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ସ୍ପେଶାଲି ସ୍ୱାଭିମାନ ପରିବାରର ସବୁ କର୍ମକର୍ତ୍ତା ମାନଙ୍କୁ, ଆଗାଡ଼େ ବସିଥିବା ବୟୋଜ୍ୟେଷ୍ଠ ଗୁରୁଜନ ମାନଙ୍କୁ ସମସ୍ତଙ୍କୁ ମୋର ଜୁହାର। ଆଉ ଏଇଟା ମତେ ଭଲ ପାଉଥିବା ମୋର ସମସ୍ତଙ୍କୁ I love you. ତ ଗଲା ବେଲେ ଗୁଟେ ପଦେ କଥା କହିକରି ଯିମି, କାଁ କରି ବୋଲେ ମୋର ଟିକେ ଅସୁବିଧା ଚାଲିଛେ, ତ ମୁଇଁ ଯାଉଛେ। ତ ଗଲା ବେଲେ ପଦେ କଥା କହେମି, ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଲି ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। Thank you so much. ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ। ଆରୁ ଯେନ୍ ପଦଟା ଲାଷ୍ଟକେ କହିଲେ ହେତି ଆର୍ ପଦେ କହବାର୍ ପଡ଼ବା। ଯୋଗେଶ ଭାଇ ଲାଗି ଟିକେ ଜୋରଦାର ତାଲି ହେବାର କଥା। ଯୋଗେଶ ଯୋଉ କହିଲେ, ସରକାରର ନାଁ ପଦେ ବି ଯିବାର କଥା, ବିପକ୍ଷ ଦି ନା ଯିବାର କଥା। ଇଆଡ଼େ ମାଝୀ ମାନେ ବେଶୀ ଖୁଶ କେତେବେଳେ ହେଲେ, ଯେତେବେଳେ ସରକାର ଘୋଷଣା କଲେ ଯେ ସମସ୍ତ ମହିଳାମାନଙ୍କୁ ସୁଭଦ୍ରା ଯୋଜନା ଦିଆଯିବା, ସବେ ଖୁସି ହେଲେ, ହଁ କି ନାଇଁ? କିନ୍ତୁ ଯେତେବେଳେ ସରକାର ଫେର୍ 70ଟା ମଦ ଭାଟି ଖୁଲା ହେବା ବୋଇଲେ, ପିଲାମାନେ ଉସତ ହେଲେ, ମାଝୀ ମାନେ ଦୁଃଖ ହେଲେ। ସେତ୍କି ବେଲେ ତୁମେ ଯେନ୍ ପଦଟା କହେଲ, ହେଟା ବି କହବାର୍ ପଡ଼ବା, ମାଝୀ ମାନେ କାଁ ହେଲେ ଦୁଃଖ? ଆରେ ପର୍ବତ ଉପରେ ଘର ବନେଇଥିଲି, ଧୁକା ଉଡ଼େଇ ନେଲା। ପର୍ବତ ଉପରେ ଘର ବନେଇଥିଲି, ଧୁକା ଉଡ଼େଇ ନେଲା। ଆରେ ମୋର୍ ପହଲା ସୁଭଦ୍ରା ପଇସା ସବୁ ମୋର୍ ଘଇତା ମଦ ପିଇ ଦେଲା। ଇଟାକେ ବୋଲସନ୍ ସରକାରର ରିସାଇକ୍ଲିଂ। ବହୁତ ବହୁତ ଧନ୍ୟବାଦ ଯୋଗେଶ ଭାଇ, ତାଙ୍କର ଭବିଷ୍ୟତ ଉଜ୍ଜଳ ହଉ। କୋଶଲ ମାଲ ଲାଗି ସେ ଯେତ୍କି ଲଢ଼ିଛନ୍, କମେଡି ଲାଗି ଯେତ୍କି ଲଢ଼ିଛନ୍, ସେ ହଉଛନ୍ ଆମର ସମସ୍ତଙ୍କ ଦିଲ ଭିତରେ ଖୁସି ଦେବାର ଗୋଟେ ମାଧ୍ୟମ। ଟିକେ ଜୋରଦାର ତାଲି ହେବାର କଥା। ସେ ଆସିକି ଆମର ସ୍ୱାଭିମାନ ପରିବାର ଥି ସାମିଲ ହେଲେ। ବର୍ତ୍ତମାନ